ସାଧାରଣ GP, ଆମର୍ ଗାଁ ଦାବରିଗୁଡ଼ା, ମୋର୍ ନାଁ ହଉଛେ ପରମେଶ୍ୱର ରାଉତ। ମୁଇଁ ମନ୍ଦିରକେ ମୁଇଁ ଫାଷ୍ଟ ଆସ୍ଲା ଟାଇମ୍ରେ ମୁଇଁ ଶୁନଲି ଯେ ସେମେଲପଦର ନେ ଗୋଟେ ବଡ଼ା ବାବା ବାହାରିଛନ୍ ବୋଲିକରି। ତାପରେ ମୁଇଁ ହାତ ଗୋଡ଼ ମତେ ପୁରା ସବୁ ହାତ ଗୋଡ଼ ମାନେ ବଥା ହେଉଥିଲା। ତାପରେ ସେକେଣ୍ଡ ଟାଇମ୍ ଆସ୍ଲି, ତାପରେ ବାବାକେ ଦର୍ଶନ କରି ଗଲା ପରେ ମତେ ଟିକେ ଭଲ୍ ଲାଗଲା। ଫେର୍ ଦୁଇ ବାର ଆସ୍ଲି, ଆସ୍ଲା ପରେ ମତେ ଟିକେ ଭଲ୍ ଲାଗୁଛେ। ଏବାର ନେକ୍ସଟ ବାର ଆସ୍ବି। ଦର୍ଶକ ମାନେ ବି ସବୁ ଲୋକ ବହୁତ ଭିଡ଼ରେ ଆସୁଛନ୍, ଆମକେ ବହୁତ ଖୁସି ଲାଗୁଛେ। ଇନ କାଏଁ ଯେ କି ଆମକେ ଟିକେ ବସା ଉଠା ଲାଗି ଟିକେ ସୁବିଧା ନାଇଁ ନା। ଇନ ସରକାର ଗୋଟେ ସୁବିଧା କରତା, ମନ୍ଦିର ଗୋଟେ ବନାଇତା, ତାପରେ ଇନ ପାନି ଖାନ୍ତି ଟିକେ ସୁବିଧା ହେତା, ଆମକେ ବହୁତ ଭଲ୍ ଲାଗତା। ଆମେ ଦେଖୁଛେ ବହୁତ ମାତ୍ରା ଇନ ଦର୍ଶକ ମାନେ ବହୁତ ଲୋକ ଆସୁଛନ୍, ଆମକେ ବହୁତ ଖୁସି ଲାଗୁଛେ, ବାବାକେ ଦର୍ଶନ କରୁଛନ୍, ଆମକେ ବହୁତ ଖୁସି ଅଛୁ ଆମେ। ଇନ ଗୋଟେ ବାବା ଦର୍ଶନ କରୁଛୁ, ଆମକେ ବହୁତ ଖୁସି ଲାଗୁଛେ। ମୋର୍ ନାଁ ହେଲା ପ୍ରଶାନ୍ତ ନାୟକ, ଗ୍ରାମ ହେଲା ସେମେଲପଦର, ପଞ୍ଚାୟତ ବିରିକୋଟ, ବ୍ଲକ ଥୁଆମୂଳ ରାମପୁର, ଜିଲ୍ଲା କଳାହାଣ୍ଡି। ଆପଣଙ୍କର ଏ ମନ୍ଦିର ନେଇକି କ'ଣ କହିବେ? ଆଉ କେମିତି ହେଲେ, କେମିତିରୁ ଷ୍ଟାର୍ଟିଂ ହେଲା, କେମିତି ହେଲା, ତା ବିଷୟରେ ଟିକେ କହୁନ୍। ମୁଇଁ କାଣା କହୁଛେ ଆଜ୍ଞା, ଏଇ ମନ୍ଦିରକେ ନେଇକରି ବୋଲେ ଦେଖ, ମୁଇଁ ପ୍ରଭୁ 2-4 ମାସ ହେଇଗଲା ଆଜିକେ ସେବା କରୁଛେଁ। ହେଲେ ଆଗ ମୁଇଁ ବହୁତ ସ୍ୱପ୍ନା ସ୍ୱପ୍ନେଲି, ତାପରେ ମୋର୍ ଦେହ ବି ଖରାପ ହେଇଯାଉଥିଲା। ହେଲେ ମୁଇଁ ନାଇକି ମେଡ଼ିକାଲ ବି ଯାଉଥିଲି, ମୋକେ ନାଇକି ଟିକେ ବି ଭଲ୍ ନାଇଁ ଲାଗୁଥିଲା। ହେଲେ ଯାହା ବି ସ୍ୱପ୍ନୁଥିଲି, ମୁଇଁ ସେଟାକେ ନାଇକି ବିଶ୍ୱାସ ନାଇଁ କରୁଥିଲି। କି ଭଳିଆ ସ୍ୱପ୍ନ ଦେଖୁଥିଲେ? ଇ ଭଳିଆ ବୋଲେ ପ୍ରଭୁ, ଇନ ଗୁଟେ ଏଡ଼େ ବଡ଼ ଗୁଟେ ମନ୍ଦିର ଅଛେ, ତାପରେ ଇନ ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ରାମ, ଲକ୍ଷ୍ମଣ, ଯାହା 33 କୋଟି ଦେବତା ଅଛନ୍ ଇନ। ଇଟା ଯେନ୍ତା କି ନାଇଁ ଆଜ୍ଞା, ଇନ ଗୁଟେ ପାହାଡ଼, କଲା ପାହାଡ଼ ହେଇଗଲା। କଲା ପାହାଡ଼ ପରେ ଦୁଇ ସାଇଡ୍ ନାଇକି ଇଟା ହେଲା। ତାରପରେ ଏଥିର୍ନୁ ଗୁଟେ କାଣା ହେଇଛେ, ମୁଣ୍ଡରୁ ନେଇକି। ମୋର୍ ଗାଁର୍ ନାଁ ସେମେଲପଦର। ଆର୍ ଭଗବାନ ଜନ୍ମ ନେଲାଟା କାନ୍ଦୁଲଭଜା, କାନ୍ଦୁଲଭଜା ଲଗେ ଜନ୍ମ ନେଇଛନ୍ ଶିବ ଭଗବାନ। ଶିବ ଭଗବାନକେ ନେଇକି ସେ ପୂଜାରୀ ଆସିକରି ପାଣି ଢାଲୁଥିଲେ। କେନ ପାଣି ଢାଲୁଛ ବଲଲା କାଜେ ପଥର ନେ ବୋଲିକରି କହୁଥିଲେ। ସେମାନେ କହୁଥିଲେ ଯେ ଗାଁ ବାଲା ଭାବଲେ ଯେ କେନ୍ ପଥର ନେ ଢାଲୁଛୁ, କାଣା ହଉଛେ ବୋଲିକରି ଲୋକମାନେ ପଚାରଲେ କାଜେ ସେ ନାଇଁ କହୁଥାଇ, ନାଇଁ କହୁଥିଲା କାଜେ ବୁର୍ଲା ରେଫର କରିଦେଲେ। ଏକ ଦୁଆର ଝାଡ଼ା ଦୁଆର ସବୁ ବନ୍ଦ ହେଇଗଲା। ବନ୍ଦ ହେଇଗଲା କାଜେ ସେମାନେ ଭାବଲେ ଯେ ନାଇଁ, ଆର୍ ଗାଁ ବାଲାକେ ବୁଝେଇ ଦେଇକରି କହିଦେଲେ ବୋଲେ, କାଏନ୍ ଗାଁର୍ ଲୋକ୍ ପାଦେ ପଡ଼ଲେ ବୋଲେ ମୁଇଁ ଭଲ୍ ହେଇଯିବି ବୋଲିକରି ସପନେ ଆସ୍ଲା କାଜେ ସେମାନେ କହିଲେ ଯେ ଗାଁ ବାଲାକେ, ନାଇଁ ଆରେ ମୁଇଁ ଶିବ ଭଗବାନ ପାଇଛେ ଆର୍ ସେନ ହିଁ। ଦୀନବନ୍ଧୁ ଗୌଡ଼, ଆର୍ ମୋର୍ ଗାଁ ପେଙ୍ଗପୁସି, ଅଡ୍ରି ପଞ୍ଚାୟତ, ଗୋପୀନାଥପୁର। ଯେ ଆଜି ଏ ଯେନ୍ ମନ୍ଦିରକେ ଆସିଛ, କାଣା ଅସୁବିଧା ହେଲା ଯେ ଆସିଲ? ଆମେ ଥରେ ମନ୍ଦିର ଦେଖି ଆସିଥିଲୁ, ଏଥର ଫାର୍ଷ୍ଟ ଟାଇମ୍ ଶୁଣଲି ତ ଏଇନେ ଗୋଟେ ଭଲ ଭାବେ ବାହାରିଛନ୍, ତ ଦେଖବା ଲାଗି ଆସିଲୁ। ମୋକେ ବିଶ୍ୱାସ ଲାଗଲା, ଫାର୍ଷ୍ଟ ଟାଇମ୍ ଯେତେବେଲେ ଦେଖିଲି ବିଶ୍ୱାସ ଲାଗଲା, ହେଥିର୍ ଲାଗି ଏଟା ମୁଇଁ ନେକ୍ସଟ ଟାଇମ୍ ପାଖାପାଖି 30-35 କିଲୋମିଟର ଦୂରରୁ ଆସିଛି। ତମର କାର୍ଯ୍ୟ ସିଦ୍ଧି ହେଲା କି? ହଁ, କହିଛନ୍। ହେବା। ହଁ। ତମକେ କେତେ ବିଶ୍ୱାସ ଲାଗୁଛେ? କେତେ ବିଶ୍ୱାସ ଲାଗୁଛେ? କିନ୍ତୁ ମୋକେ ବିଶ୍ୱାସ ଲାଗଲା ଯେ ଦେଖିଲି, ଆଉ ଏଠି ଅନେକ ଲୋକ ବି ଭଲ୍ ହେଉଛନ୍ ବୋଲି ଶୁଣଲି। ଶୁଣଲ ନା, ନିଜକେ ଏବେ ତମେ ଭଲ୍ ଲାଗୁଛେ କି? ଇଟା ଯେନ୍ଟା ବିଶ୍ୱାସ ଲାଗୁଛେ କି ଯେନ୍ ଇନେ ଭୋଲେନାଥ ଯେନ୍ ଜନ୍ମ କରିଛନ୍ ଆଉ ଇଟା ପୂଜା ପାଠ ଚାଲିଛେ ବୋଲି ଯେନ୍ଟା ଦେଖୁଛୁ, ଆଗକେ ନେଇକରି କାଣା କହିବେ? ଆଗକେ ନେଇକରି ଆମେ ଭାବୁଛୁ କିଛି ଗୋଟେ ସୁବିଧା ଗୋଟେ ହଉ ବୋଲି। ଆଚ୍ଛା, ଇନେ ତ ଯେନ୍ ପ୍ରକାର ହେଇଛେ, ଇନେ ଭକ୍ତମାନେ ଆସଲେ ରହେବା, ବସା ଉଠା କରବା ଲାଗି ଜାଗା ଭଲ୍ ଅଛେ? ଜାଗା ତ ସୁବିଧା ନାଇଁ ନା। କେନ୍ତା କଲେ ଏଟା ସୁବିଧା ହେବା କଥା? କାଣା ଦରକାର ଅଛେ ଇ ଜାଗାର ଲାଗି? ଭକ୍ତମାନଙ୍କର କାଣା ଅସୁବିଧା ହଉଛେ? ଭକ୍ତମାନଙ୍କର ହଉଛେ ଏଇନେ ପାନି ନାଇଁ ନା, ପାନିର ଅସୁବିଧା ଅଛେ, ବା ବସା ଉଠି କରବା ଲାଗି ଟିକେ ଜାଗା ସୁବିଧା ନାଇଁ ନା। କିଛି ଗୋଟେ ସରକାର ଗୋଟେ ସୁବିଧା କରତେ ବୋଲେ।